ଭାଇ ସାହେବ ଦେଖୁନ୍, ମିଲନ ଶାଢ଼ୀ କଲେକ୍ସନ ଦେଖୁନ୍ କେନ୍ତା ହେଇଛେ। ଖାସ୍ ଖାସ୍ ଆପଣମାନଙ୍କର ଲାଗି କୃଷ୍ଣା ଆଜ୍ଞା ଘରେ ଆନିଛନ୍। ଓ ଭାଇ, ମାନେ ଯେତେ ପ୍ରଶଂସା କଲେ ବି କମ୍ ଏ। ଦେଖୁନ୍, ଦଡ଼ି କାମ ହେଇଛେ। ଆର୍ ଆଁଚଲଟା ଦେଖୁନ୍, ଫୁଲ୍ ଆଟ୍ରାକ୍ଟିଭ ଆଁଚଲ ରହୁଛେ। ଆର୍ ବଡି ପାର୍ଟଟା ମୁଇଁ ଆଉ କାଣା କହେମି, କେତେ ଛୋଟ ଛୋଟ କାମ ଆଉ କେତେ ସାଫ୍ଟ ୱାର୍କ ହେଇଛେ, କେତେ କ୍ଲିୟର ୱାର୍କ ହେଇଛେ, ସେ ସବୁ ଜିନିଷ ଆପଣମାନେ ଦେଖିକି ଜାଣି ପାରୁଛନ୍। ମୁଇଁ ଆଉ କାଣା ହିଁ କହେମି। ତ ଆପଣମାନେ ନିଜର ଲାଗି ଘିନବାକେ ଚାହୁଁଛନ୍, ଘରର ଝି ବହ ଭୁଆସେନ ମାନଙ୍କର ଲାଗି ଘିନବାକେ ଚାହୁଁଛନ୍, ତ ଆଉ ଦେରି ନାଇଁ କରୁନ୍, ଡାଇରେକ୍ଟ ପହଞ୍ଚୁନ୍ ବରପାଲିକେ ଆଉ କୃଷ୍ଣା ଆଜ୍ଞାଙ୍କର ସାଙ୍ଗେ ଯୋଗାଯୋଗ କରୁନ୍। ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ସବୁ ମେନସନ୍ କରାହେଇଛେ। ଗୋଲ୍ଡେନ ୟେଲୋ ଆଉ ଗ୍ରୀନରେ। ହଁ, ବହୁତ ଲୋକକୁ ଲାଲ କଲରଟା ଟିକେ ପସନ୍ଦ ନାଇଁ ଲାଗେ, ନାଇଁ ଚଲେ ବସନ୍। ଏଇଟା ତାଙ୍କର ଲାଗି ବେଷ୍ଟ ରହିବା। ଆଚ୍ଛା, ତାଙ୍କର ଲାଗି ବେଷ୍ଟ ରହିବା ସ୍ପେଶାଲି। ହଁ, ଗ୍ରୀନ ଆଉ ୟେଲୋ। ଗ୍ରୀନ ୟେଲୋ କମ୍ବିନେସନ ଦେଖୁନ୍। ନା ବ୍ଲାକ୍ ରହୁଛେ ନା ରେଡ୍ ରହୁଛେ, ଆଉ ଡିଜାଇନ ଦେଖୁନ୍ ବହୁତ ଛୋଟ ଛୋଟ ରହୁଛେ। ବହୁତ ବଢ଼ିଆ ରେଟ୍ ପାଇବେ। ଆଉ ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଆଜି ନୂଆ ନୂଆ କଲେକ୍ସନ ମାନେ ସବୁ ଆସିଛି। ଏଇଟା ଦେଖୁନ୍, ପାଟ ଉପରେ ଅଛି, ସବୁ ଅରିଜିନାଲ ପାଟ ହାଫ୍ ଟିସୁ ଉପରେ ଅଛି। ଏଇଟା ବ୍ୟାକ୍ ସାଇଡ୍‌ରେ ଯେନ୍ଟା ଅଛି, ଏଇଟା ସବୁ ଫୁଲ୍ ଟିସୁ ମାନେ ତିନିଟା ଉଲା ହେଇଛି, ଯେନ୍ଟା ହାଇଲାଇଟ୍ କରବା ଲାଗି। ଆଉ ଆମନୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ପାଇପାରବେ। ଏଇଟା ଦେଖୁନ୍, ପ୍ଲେନ୍ ବର୍ଡର ଏନ୍ତା ଶାଢ଼ୀ ମାନେ, ଥାନ ଶାଢ଼ୀ ମାନେ ପଲେଇ ଆଇଛି। ବହୁତ କମ୍ କମ୍ ରେଟ୍, ଚିପ୍ ରେଟ୍‌ରେ ଆପଣମାନେ ପାଇପାରବେ। ଏଇଟା ଦେଖୁନ୍, ମିକ୍ସ ପାଟର କଲେକ୍ସନ ଅଛି, ନବକୁଠି ଉପରେ ମିକ୍ସ ପାଟ ହେବା, ଏନ୍ତା କଲେକ୍ସନ ମାନେ ବି ଦେଖା ହେବା। ଅରିଜିନାଲ ପାଟର ବି କଲେକ୍ସନ ମାନେ ଆସିଛେ, ପୁରା ବଢ଼ିଆ ବଢ଼ିଆ ମସ୍ତ ମସ୍ତ ପୁରା ନୂଆ ନୂଆ କଲର ଅରିଜିନାଲ ପାଟ ମାନେ ଆସିଛେ। ଆଉ ଏଇଟା ଦେଖୁନ୍, ବଡ଼ ଶାଢ଼ୀ ମାନେ ବି ଆସିଛେ। ଏନ୍ତା ବଡ଼ ଶାଢ଼ୀ, ବେଶୀ ରେଟ୍‌ର ଶାଢ଼ୀ ମାନେ ବି ମିଲିଯିବା। ଆର୍ ଗୁଟେ ସ୍ପେଶାଲ ଇ ଭିଡିଓରେ ଏଇଟା ରହେବା ଯେ ଆପଣଙ୍କୁ ପୁରା ସରପ୍ରାଇଜ କଲେକ୍ସନ ଦେଖା ହେବା। ଆପଣମାନେ ଦେଖବେ ଆଉ କହେବେ ସେ କଲେକ୍ସନଟା କେନ୍ତା ଲାଗବା ବୋଲି। ସେଟା ଏବେରୁ ରିଭିଲ୍ ନା କରା ହେ, ଭିଡିଓର ମଝିରେ କେନ୍ସି ଗୁଟେ ଦେଖା ହେବା। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ମୁଇଁ ଆଶିଷ, ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। କୃଷ୍ଣା ଆଜ୍ଞା, ଜୁହାର। ଜୁହାର। ବେଲେ ଆଜିର କଲେକ୍ସନ କେତେରୁ କେତେ ଭିତରେ ରହେବା? ଆଜିର କଲେକ୍ସନଟା ଦେଖୁନ୍, ସମ୍ବଲପୁରୀଟା ଯେନ୍ ଦେଖା ହେବା, ହଁ। 2500, 2700 କରି ସମ୍ବଲପୁରୀଟା ଅଲମୋଷ୍ଟ 12,000 ତକ ଦେଖା ହେବା। ଆଉ ଯେନ୍ଟା କି ଆପଣମାନେ ପହଲା ଇଣ୍ଟ୍ରୋରୁ ଦେଖିଥିବେ, ସରପ୍ରାଇଜ କଲେକ୍ସନ ଅଛି, ଭିଡିଓକେ ସ୍କିପ୍ ନାଇଁ କରବେ, ପୁରା ଦେଖବେ। ଆଉ ସରପ୍ରାଇଜ କଲେକ୍ସନ ଦେଖଲା ପରେ ଆପଣଙ୍କର ଦିଲ ସିଓର ଖୁଶ ହେବା। ତ ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ୱାଚ୍ କରବେ, ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ ବି କରବେ। କୃଷ୍ଣା ଆଜ୍ଞା ଯାହା ବି ନୂଆ କଲେକ୍ସନ ଆନବେ, ସବୁଠାନୁ ପହଲା ଆପଣମାନେ ଘିନି ପାରବେ। ତ ଆଜି ପହଲାରୁ ଆମକୁ ଦେଖବାକେ କାଣା ମିଲବା? ପହଲା ଦେଖୁନ୍, ଥାନ କଲେକ୍ସନ ଉପରେ ଦେଖା ହେବା, ପ୍ଲେନ୍ ବର୍ଡର ଯେନ୍ଟା ଅଛି କମ୍ ରେଟ୍‌ରେ। ୱାଓ। ଏଇଟା ଦେଖୁନ୍, ମେହେନ୍ଦି କଲର ଉପରେ ଅଛି। 2800 ମାତ୍ର ରେଟ୍ ପଲେ ଆଇବା, ବ୍ଲାଉଜ ପିସ୍ ବାଲା ଶାଢ଼ୀ ହେ। ଆଚ୍ଛା। ଆଉ ପୁରା 120 120 ସୂତା ରହବା। 120 120। ହଁ। ବହୁତ ବହୁତ ଧନ୍ୟବାଦ। ମୋର୍ ୟୁଟ୍ୟୁବ ଫ୍ୟାମିଲିଙ୍କର ସମସ୍ତଙ୍କର ଡିମାଣ୍ଡ ଥିଲା କି ଥାନ ଶାଢ଼ୀ କଲେକ୍ସନ ଆନୁନ୍। ଏଇଟା ଆମକୁ କେତେ ଲଗାବେ ଏଇଟା? ଏଇଟା 2800 ପଲେ ଆଇବା। 2800? ହଁ। ୱାଓ। ଏଇଟା 3000 ପଲେ ଆଇବା। ଏଇଟା ପ୍ଲେନ୍ ଉପରେ ଅଛି। 3000। ଆଚ୍ଛା, ଆଚ୍ଛା। ପୁରା ଫାଇନ୍ ସୂତାରେ ଆସବା? ପୁରା ଫାଇନ୍ ସୂତା, ପୁରା ବେଷ୍ଟ କ୍ୱାଲିଟି ରହବା। ବେଷ୍ଟ କ୍ୱାଲିଟିରେ ଆସବା। ଦେଖୁନ୍, ଆଉ ଗୁଟେ। ଏଇଟା ନୂଆ ଡିଜାଇନ ଗୁଟେ ପଲେଇ ଆଇବା, କଫି କଲର ଉପରେ ଅଛି। ଆଉ ଏଇଟା ବି 2800 ରେଟ୍ ପଲେଇ। ଏଇଟା ବି 2800ରେ ଆସବା, ନାଇଁ କେଁ? ୱାଓ, ବହୁତ ବଢ଼ିଆ, ମାନେ ବିହାଘରିଆ ଲାଗି ହାଇ ଡିମାଣ୍ଡେଡ କଲେକ୍ସନ ଦେଖୁନ୍। ଆଉ ଏତାର ଯେନ୍ଟା ବି ଦେଖୁଛନ୍ ଆପଣ, ଯଦି ଯୁଡ଼ା ଯୁଡ଼ା ମାନେ ଦରକାର, ସବୁ ମିଲିଯିବା ଆମନୁ। ମିଲିଯିବା। ଯୁଡ଼ା ମାନେ ଦେଖାବାର ଲାଗି ତାର ମାନେ ଟାଇମ ଲେଟ୍ ହେବା ବୋଲିକରି ନାଇଁ ଦେଖାବା। ଯେନ୍ଟା ବି ଦରକାର ଆପଣଙ୍କୁ, ଯଦି ଯୁଡ଼ା ଦରକାର ବିହାଘରିଆ ଲାଗି, ସବୁ ଟାଇପର ଶାଢ଼ୀ ମିଲିଯିବା। ମିଲିଯିବା। ବଢ଼ିଆ। ଏଇଟା ଆଞ୍ଚଲ ପଲେଇ ଆଇବା, ହଁ। ବ୍ଲାଉଜ ପିସ୍ ବାଲା ଶାଢ଼ୀ ଏଇଟା ବି। ହଁ। 3000 ରେଟ୍ ପଲେଇ ଆଇବା। ଏଇଟା 3000। ଠିକ୍, ଏଇଟା 3000 ଟଙ୍କା ପଡ଼ବା। ଫଟାଫଟ ଆପଣମାନେ ସବୁ କଲେକ୍ସନ ଦେଖୁନ୍। ଆଉ ଇ ଧଡ଼ି ଦେଖୁନ୍, ଟିକେ ଲାଇନିଂ ୱାର୍କ ରହୁଛେ। ଏଇଟା ବି 3000 ପଲେଇ ଆଇବା। 3000 ଟଙ୍କା। ଦେଖୁନ୍, ପେପର ଡିଜାଇନ ଶାଢ଼ୀ କଲେକ୍ସନ ମାନେ, ଇ ସବୁ ଥାନ କଲେକ୍ସନ ଏ। ଆଉ ଦେଖୁନ୍। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନରେ ରହିସି। ଆଉ ଏଇଟା 2500 ପଲେଇ ଆଇବା। 2500। ଏଇଟା ପାଟଲି କି କାଣା ଏଇଟା? ନାଇଁ, ନାଇଁ, ଫୁଲ ବଡିରେ ଏଇଟା ୱାର୍କ କରାହବା। ଆଚ୍ଛା। ଏନ୍ତା ୱାର୍କ ଆସୁଛେ, ହଁ। ତାର ମାନେ ଏତାର ଫୁଲ ବଡିରେ ପୁରା ସେମ୍ ଏନ୍ତା ୱାର୍କ। ୱାଓ, ଇ ମୁର୍ସା ନୁ ସେ ମୁର୍ସା ହେନ୍ତି ରହେବା ନା? ସେମ୍ ରହେବା। ଠିକ୍, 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 ଠିକ୍। ତ ଏନ୍ତି ଆମେ ଗୁଟେ ଗୁଟେ କରି ସବୁ କଲେକ୍ସନକେ କଭର କର୍ମା। ଆଉ ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଟା ସେମ୍ କଲରରେ ଗୁଟେ ଆସିଛେ ଏଇଟା। ଏଟା କିନ୍ତୁ ଏଟା ଡିଜାଇନଟା ଟିକେ ଅଲଗା ଅଛି। ପୁରା ପୁରି ଅଲଗ ଅଛେ। ଦେଖୁନ୍, କୁଠି କୁଠି ଭିତରେ କାମ ରହୁଛେ। ଏଟା ବି 2500 ପଲେଇ ଆଇବା। 2500 ଟଙ୍କା ଆସବା। ଠିକ୍, ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ, ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଏଟା 2700 ଆଇବା। 2700 ଟଙ୍କା। ଆମେ ଦେଖମା ଆର୍ ଗୁଟେ ସୁନ୍ଦର କଲେକ୍ସନ। ଦେଖୁନ୍, ମଷ୍ଟର୍ଡ ୟେଲୋ ସାଙ୍ଗେ ଲାଲ କଲରରେ ଆସୁଛେ। ଏଟା 3200 ଆଇବା। 3200 ଟଙ୍କା। ଆର୍ ଦେଖୁନ୍, ଇ କଲେକ୍ସନକେ ହାଫ ହାଫ ହିସାବେ କାମ ରହୁଛେ। ଏଟା 2600 ପଲେଇ ଆଇବା। 2600 ଟଙ୍କା ପଡ଼ବା। ଦେଖମା ଆଉ ନୂଆ କଲେକ୍ସନ, ଟିକେ ଉପର ରେଞ୍ଜରେ। ୱାଓ, ମାନେ ଏଥି ଧଡ଼ି ସପ୍ଟା ରହେବା। ହଁ, ଧଡ଼ି ସପ୍ଟା। ଆଚ୍ଛା, ଆଚ୍ଛା। ମାଛ ଧଡ଼ି ରହେବା, ନାଇଁ କେଁ? ଦେଖୁନ୍, 3D pattern ରହୁଛେ, ଆଉ ଶାଢ଼ୀର ପୁରା ଲୁକ୍ ଆପଣମାନେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପୁରା ବଡ଼ ମୟୂରୀ ଆଞ୍ଚଲ ପଲେଇ ଆଇବା। ହଁ, ହଁ। ଏଟା ମାତ୍ର 6000ରେ ପଲେଇ ଆଇବା। ଏଟା 6000ରେ ଆସିଯିବା। ଦେଖୁନ୍, 6000 ଟଙ୍କାରେ ଇଟା ଆପଣମାନେ ପାଇଯିବେ। ଆଉ ଦେଖୁନ୍ ଇ କଲେକ୍ସନ୍‌କେ, ପୁରା କମ୍ ଦାମରୁ ଆପଣମାନେ ଇ ସବୁ ଘିନି ପାରବେ। ଆମେ କଲେକ୍ସନ୍ ଦେଖୁଛୁ ଡାଇରେକ୍ଟ ବରପାଲିରୁ, ଶାଢ଼ୀ ବୁନା ଗାଁରୁ ଆମେ ଦେଖୁଛୁ। ଦେଖୁନ୍, ଶାଢ଼ୀ ବୁନା ଗାଁରୁ ଆମେ କଲେକ୍ସନ୍ ଦେଖୁଛୁ। ଆର୍ ଇଟା କେତେ ବୋଇଲେ କି? ଇଟା ରେଟ୍‌ଟା ରିଭିଲ୍ କରା ନାଇଁ। ସରପ୍ରାଇଜ ରହେବା। ସରପ୍ରାଇଜ ରହେବା, ଆପଣ ମେସେଜ କରବେ, ବତେଇଦେମା। ତ ଦେଖମା ଆର୍ ଗୁଟେ କଲେକ୍ସନ୍। ଏଇଟା ଗୋଟେ ଦେଖୁନ୍, ଦଡ଼ା ଯେନ୍ ଦଡ଼ି ସପ୍ତାରେ ଦେଖିଥିଲେ, ତାର କଲର ଏଟା ଅଛି। ସେମ୍ ପ୍ରାଇସ୍ ରହେବା, 6000ରେ ପଲେଇ ଆଏବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖୁନ୍, କିଛି କଲେକ୍ସନ୍ ଆପଣମାନଙ୍କର ଲାଗି ସରପ୍ରାଇଜ ରଖା ହେଇଛେ। ଆପଣମାନେ ଡାଇରେକ୍ଟ କଥାବାର୍ତ୍ତା ହେବେ, ଆପଣଙ୍କୁ କେତେ ପଡ଼ବା, ନାଇଁ ପଡ଼ବା, ସବୁ ଆପଣମାନେ ଜାନିପାରବେ। କିନ୍ତୁ ମେନ୍ ଯେନ୍ଟା ସରପ୍ରାଇଜ କଲେକ୍ସନ୍ ଅଛି, ସେଟା ଦେଖା ନାଇଁ ତ। ଆଚ୍ଛା। ଟିକେ ୱେଟ୍ କରୁନ୍, ଆସବା ସେଟା ବି। ତ ସେଟା ବି ରିଭିଲ୍ ହେବା ନାଇଁ କି? ହଁ, ଏଇଟା ଗୋଲ ଧଡ଼ିରେ ଆସବା, ଏଇଟା 6200 ପଲେଇ ଆସବା। ଆଚ୍ଛା, ଦେଖ, ରୁଦ୍ରାକ୍ଷ ଡିଜାଇନରେ ଆସୁଛେ ଶାଢ଼ୀ, 6000 ଆପଣମାନଙ୍କୁ ପଡ଼ବା। 6200। ସରି, 6200। ଇଥି ତ ବହୁତ ହେଭି କାମ ହେଇଛେ, ଲହରୀ ସପ୍ତା ପଡ଼ିଛେ। ଦେଖୁନ୍, ବୈତ ଡିଜାଇନ, ମୟୂରୀ ଡିଜାଇନ ରହୁଛେ। ଶାଢ଼ୀର ଲୁକ୍ ଦେଖୁନ୍, ଲୁଭେଇ ଯିବେ ଆପଣମାନେ। ଆଞ୍ଚଲ ପୁରାପୁରି ସଲିଡ୍ ହେଇଛେ, ପୁରା ବଡି ସାଇଡ୍ ଦେଖୁନ୍। ଆପଣଙ୍କୁ ଇଥି ଫେରା କାମ ବି ମିଲୁଛି। ଏଇଟା ବି 6200 ପଲେଇ ଆସବା। 6200 ଟଙ୍କା। ତାର ଗୁଟେ ଟିକେ ଡିଜାଇନ ଅଲଗା ଅଛି ଏଇଟା। ଟିକେ ଡିଫରେଣ୍ଟ ୱାର୍କ ଅଛି। ଏଇଟା ବି ସେମ୍ ରହବା, 6200। 6200 ଟଙ୍କା। ତଲେ ଯେନ୍ ଦେଖା ହେଇଥିଲା, ତାର ଯୁଡ଼ା ବି ଆଭେଲେବଲ ଅଛି। ଆଚ୍ଛା, ଆଚ୍ଛା, ଦେଖୁନ୍। ଯଦି ଯାହାକେ ଯୁଡ଼ା ମାନେ ବି ଦରକାର, ମିଲିଯିବା। ବଡ଼ ଶାଢ଼ୀ ଯୁଡ଼ା ବି ରହୁଛେ ନାଇଁ କେଁ? ହଁ। ବଡ଼ ଶାଢ଼ୀ ଯୁଡ଼ା ବି ରହୁଛେ। ଆଉ ଇ ଶାଢ଼ୀ ତ ବନେ ସୁନ୍ଦର ହେଇଛେ ଦେଖୁନ୍। ଏତ୍କିରେ ମହଙ୍ଗା ନୁହେଁ ସେ ଯେ ଆପଣମାନେ ଘିନି ନାଇଁ ପାରନ୍, ଆରାମ ସେ ଘିନବେ, ଦୁଇ ଖଣ୍ଡ, ତିନି ଖଣ୍ଡ, ଚାରି ଖଣ୍ଡ ଆରାମ ସେ ଘିନବେ ଇଟା। ଇଟା 4600 ପଲେଇ ଆଇବା। ମାତ୍ର 4600। ଆଉ ଦେଖୁନ୍ ଧଡ଼ିର କାମ କେନ୍ତା ରହୁଛେ। ତାର ବାଦେ ଇ ଶାଢ଼ୀ ଦେଖୁନ୍, ଇ ଶାଢ଼ୀ ତ ଯେତ୍କିରେ ଡିମାଣ୍ଡ ହଉଛେ, କହେଲେ ମୁସ୍କିଲ ହେ। ବାକି ଇତାର ପ୍ରାଇସ୍ ଆମେ ଜାନି ପାରମା କେନ୍ତା? ଇତାର ପ୍ରାଇସ୍‌ଟା ମାତ୍ର 4200 ରହିବା। ମାତ୍ର 4200। ହଁ। ଦେଖୁନ୍, ଆପଣମାନେ ଅନ୍ୟ ଠାନେ ମୋର୍ ଭିଡିଓରେ ଦେଖିଥିବେ, ସେ ତାର ଦାମ ବି ଜାନିଥିବେ, ବାକି କୃଷ୍ଣା ଆଜ୍ଞା ଘରେ ଦାମ ଲଗେଇ ନେଇଛନ୍ ମାତ୍ର 4200। ତାର ବାଦେ ଦେଖୁନ୍। ଆଚ୍ଛା, ରହି ଯାଇଥିଲା। ଦେଖୁନ୍, मेला में खो गया था। 3000 ପଲେଇ ଆଇବା ଏଟା। ଇଟା 3000। ହଁ। 3000 ଟଙ୍କାରେ ଆସୁଛେ। ତାର ବାଦେ ଦେଖୁନ୍, ଓ ଭାଇ, ଜବରଦସ୍ତ କଲେକ୍ସନ ରଖା ହେଇଛେ। ଆମେ ଦେଖମା, ମିଲନ କଲେକ୍ସନ ମାନେ ଅଛେ। ଆର୍ ଦେଖୁନ୍, ଇ ଶାଢ଼ୀକେ ପୁରା ଭଲସେ ଦେଖୁନ୍, ପୁରା ଝକାସ ହେଇଛେ କଲେକ୍ସନ। ଆର୍ ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ ଧଡ଼ିର, ପୁରା ଏକ ସେ ଏକ ଭେରାଇଟି ମାନେ। ଏଟା 6500 ପଲେଇ ଆଇବା। 6500 ଟଙ୍କା ପଡ଼ି ଯାଉଛେ। ଏଟାର ଆର୍ ଗୋଟେ କଲର ବି ଆଭେଲେବଲ ଅଛି। ୱାଓ, ୱାଓ, ଇଟା କାଏଁ କଲର, କିଛି ଆଇଡିଆ ଦେଇ ପାରବେ? ଇଟା ମୁଇଁ ବି ନାଇଁ ଜାନି କାଏଁ କଲର ହେଇଛେ, ବାକି ଗୁଟେ ନୂଆ ପ୍ରକାରର କଲରଟେ ଟ୍ରାଏ କରିଛନ୍ ବୁନକର ଆଜ୍ଞା ଘରେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାର୍କେଟରେ ନୂଆ ଇଟା ଲଞ୍ଚ କରିଛନ୍ ବୋଲ। ନୂଆ କଲରଟିଏ, ପୁରା ସାଇନିଂ କଲର ଉପରେ ଆସବା। ଆଚ୍ଛା, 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 ଆଚ୍ଛା। ଆଚ୍ଛା। ଇଟା ବି ସେମ୍ ରେଟ୍ ରହବା, 6500 ପଲେଇ। 6500 ଟଙ୍କା, ନାଇଁ କେଁ? ଠିକ୍। ଦେଖୁନ୍, ପିଓର ସମ୍ବଲପୁରୀ ଶାଢ଼ୀ ସପ୍ଟା ଉପରେ ଆସୁଛେ, ପେପର ଡିଜାଇନ ଉପରେ ଆସୁଛେ। ଶାଢ଼ୀର ଲୁକ୍ ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା, ଡିଜାଇନ ବହୁତ ସୁନ୍ଦର ହେଇଛେ, ଆଉ ସମସ୍ତଙ୍କୁ ବି ମାନବା। ଇଟା 7800 ପଲେଇ ଆଇବା। 7800 ଟଙ୍କା ଇଟା ପଡ଼ବା। ପୁରା ଡିଜାଇନ ଆପଣ ଦେଖି ପାରୁଛନ୍। ଏଟା ଡବଲ ଧଡ଼ିରେ ଥିଲା। ଆଜ୍ଞା। ଦେଖୁନ୍, ଛଅ ଧଡ଼ିରେ ଅଛି। ଇଟା ଛଅ ଧଡ଼ିରେ। ହଁ, ତ ଇଟା ବି ତ ପାଟ ସୂତାର କାମ ହେଇଛେ। ହଁ, ପାଟ ସୂତା ମାଛ ଧଡ଼ି ଉପରେ କାମ ହେଇଛେ। ଆଉ ଇଟାର ରେଟଟା 8200 ପଲେଇ ଆଇବା। 8200 ଟଙ୍କା। ଦେଖୁନ୍। କଲରଟେ ବି ଅଛି। ଆଚ୍ଛା, ଇଟା ଦୁସରା କଲରଟେ ବି ଅଛି। ହଁ। ଆରେ ବାହ, ସେମ୍ ଡିଜାଇନ ଆଉ ସେମ୍ ପ୍ରାଇସରେ? ହଁ, ସେମ୍ ପ୍ରାଇସ୍। ୱାଓ। 8200 ରହବା। ଆଉ ବୁନେଇ ଦେଖୁନ୍, ପୁରା ଟାଇଟ୍ ବୁନା ରହୁଛେ, ପୁରା ଟାଇଟ୍ ବୁନା କଲେକ୍ସନ ହେ। ଆରେ ଭାଇ, ପୁରା ସରପ୍ରାଇଜିଂ କଲେକ୍ସନ ଦେଖୁନ୍, ପୁରା ଏକ୍ସକ୍ଲୁସିଭ କଲେକ୍ସନ ମାନେ ଦେଖଉଛନ୍। ଇଟା 8200 ପଲେଇ। 8200। ଆରେ ବାହ, ଏତ୍କି ଚଉଡ଼ା ସପ୍ଟା। ହଁ, ଇଟା ସେ ହାଫ ବିଚିତ୍ରା ଟାଇପର ଗୁଟେ କରାହେସି। ଆଚ୍ଛା, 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 ଆଚ୍ଛା। ଦେଖୁନ୍। ରେଟଟା ମାତ୍ର 7000 ମିଲିଯିବା। ମାତ୍ର 7000। ପାଟ ଧଡ଼ି, ପୁରା ଚଉଡ଼ା ଧଡ଼ି, ମାଛ ଧଡ଼ି ଉପରେ ରହବା। ଆଚ୍ଛା, ଆଚ୍ଛା, ଚଉଡ଼ା ଧଡ଼ି ଫେର୍ ମାଛ ଧଡ଼ି। ଦେଖୁନ୍, ତ ପ୍ରାଇସ୍ ଆପଣମାନେ ସବୁ ଥିର୍ ଜାନି ପାରୁଛନ୍। ୱାଓ, ଆମେଜିଂ କଲେକ୍ସନ ଦେଖୁନ୍, ପୁରାପୁରି ହାର୍ଟ ଟଚିଂ କଲେକ୍ସନଟେ ଏଇଟା ଦେଖଉଛନ୍। ପୁରା ମନଲୁଭା କଲେକ୍ସନ ହେ। ଆପଣମାନଙ୍କୁ ପୁରା ପାଖୁ ଦେଖାମି। ଦେଖୁନ୍, ଡିଜାଇନ ମାନେ କେତେ କ୍ଲିୟର କ୍ଲିୟର ହେଇଛେ। ଆଠ ଧଡ଼ି, ମାଛ ଧଡ଼ି ଉପରେ ରହବା ଏଇଟା। ଆଜ୍ଞା। ଏଇଟାର ରେଟଟା 7200 ରହବା। 7200। କଲର ମାନେ ବି ତିନିଟା ପଲେଇ ଆଇବା। ଆଚ୍ଛା, ଦେଖୁନ୍। କଲର ଏଟା। କଲର ମାନେ ନାଇଁ କେଁ? ଦେଖୁନ୍, ଅଲ୍ଟରନେଟ୍ ଚଏସ୍ ଅପସନ୍ ଆପଣମାନଙ୍କର ଲାଗି ରହୁଛେ। ବଢ଼ିଆ ଲାଗ୍ସି। ତାର ମାନେ ଏଇଟା ସିଲଭର ଧଡ଼ି କରାହେଇଛି, ଏଇଟା ଗୋଲ୍ଡେନ ଧଡ଼ି ଉପରେ କାମ କରାହେଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ତିନ୍ହି ଥିର୍ ଧଡ଼ି ଦେଖୁନ୍, ଇଟା ଗୋଲ୍ଡେନ ବର୍ଡର, ଇଟା ଟିକେ ଅଲଗ ଟାଇପର ଅଛେ, ଆର୍ ଇଟା ଦେଖୁନ୍, ସିଲଭର ଟାଇପର ଅଛେ। କାଇଁ ଗଲା? ହଁ, ହେଟା ସିଲଭର ଟାଇପର ଅଛେ। ତ ତିନିଟା ଭେରାଇଟି ମିଲିଗଲା। ଆମେ ଦେଖମା ଆର୍ ଗୁଟେ ସପ୍ଟା ଶାଢ଼ୀ। ଆଉ ଦେଖୁନ୍, ପୁରା ଭଲ୍ ଭାବେ ଇଟା ଆଞ୍ଚଲ ଏ। ପୁରା ତାର ମାନେ ମିକ୍ସ ପାଟର ଯେନ୍ତା ଆସି ବଡ଼ ଆଞ୍ଚଲ, ଏନ୍ତା ହିସାବରେ କରା। ମାନେ ପୁରା ପାଟର ଆଞ୍ଚଲ କାମ ଦିଆ ହେଇଛେ ନି କେଁ? ପୁରା ପାଟର ଆଞ୍ଚଲ କାମ ରହବା। ଏତାର ରେଟଟା 6100 ପଲେଇ ଆଇବା। 6100। ଏତାର ବି ଦେଖୁନ୍, ଯୁଡ଼ା ଦରକାର, ଯୁଡ଼ା ମିଲିଯିବା। ଆଚ୍ଛା, ଯୁଡ଼ା କହିଲେ ଯୁଡ଼ା ବି ମିଲୁଛେ। ଆମେ ଦେଖମା ଆର୍ ଗୁଟେ କଲେକ୍ସନ ଦେଖୁନ୍। ଏଟା ଗୋଟେ ଧଡ଼ି ସପ୍ଟାରେ ଅଛି, ଛଅ ଧଡ଼ି, ମାଛ ଧଡ଼ି ଉପରେ ରହବା, ପାଟ ଧଡ଼ି ଉପରେ ଅଛି ଏଟା। ଏଟାର ରେଟଟା ବି 6500 ପଲେଇ ଆଇବା। 6500। 6500 ଟଙ୍କା। ଦେଖୁନ୍, ଆର୍ ଗୁଟେ ଭେରାଇଟି, ଆଉ ସପ୍ଟା କାମ ଦେଖୁନ୍, କେତେ ସୁନ୍ଦର ହେଇଛେ। ତ ମ୍ୟାରେଜ ପାର୍ଟି ଲାଗି ସ୍ପେଶାଲ କଲେକ୍ସନ ଦେଖୁନ୍, ଆପଣଙ୍କୁ ଆଞ୍ଚଲରେ ମୟୂରୀ କାମ ମିଲୁଛେ, ଆର୍ ଦିହି ସାରା କାମ ଦେଖୁନ୍। ୱାଓ, ପୁରା ଦିଲଖୁଶ କଲେକ୍ସନ। ପୁରା ସ୍ପେଶାଲ ରହବା ଏତାର ରେଟଟା। ହଁ। ମାତ୍ର 7000 ରେ ମିଲିଯିବା। ଆପଣ 6500, 7000 ରେ ସିଙ୍ଗଲ ସପ୍ଟା ମିଲୁଥିବା, ଏଟା ଡବଲ ସପ୍ଟାରେ 7000 ରେ ପଲେଇ ଆଇବା। ଏଟା 7000 ଆସବା। ଦେଖୁନ୍ କଲେକ୍ସନ, ଇ ସବୁ କଲେକ୍ସନ ମିଲୁଛେ ଆମକୁ ବରପାଲିରୁ। ଆଉ ଦେଖୁନ୍ ଇ ଶାଢ଼ୀର କାମ, ପିଓର ସମ୍ବଲପୁରୀ କଲେକ୍ସନ, ହାତ ବୁନା କଲେକ୍ସନ। ଆପଣମାନେ ପୁରା ଭଲସେ ଦେଖବେ ତ ଜାନି ପାରବେ। ଏଟା 6200 ରେଟ୍ ପଲେଇ ଆଇବା। 6200 ଟଙ୍କା। ଦେଖୁନ୍, ପିଓର ସୂତା ଧଡ଼ି କାମ ହେଇଛେ। ଆର୍ ଇ ଶାଢ଼ୀର କାମ ଦେଖୁନ୍, ଧଡ଼ି ବାନ୍ଧ ମାନେ ପହେଲା ଦେଖୁନ୍, ଆର୍ ଆଞ୍ଚଲ କାମ ଦେଖୁନ୍, ଦେଖିନେଲେ ବଡି ସାଇଡଟା ଆପଣମାନେ ଭଲସେ ଦେଖବେ। ଏଟା ରେଟଟା ରିଭିଲ କରା ନାଇଁ ହୁଏ, ଯଦି ପସନ୍ଦ ଲାଗୁଛେ ଆପଣ ମେସେଜ କରି ପାରବେ, ଆମେ ରେଟଟା ବତେଇ ଦେବୁ। ବତେଇ ଦେବେ ନାଇଁ କେଁ? 3D pattern ରହୁଛେ। କଲର ବି ଆଭେଲେବଲ ଅଛି ଅଲଗା। ଦେଖୁନ୍, 3D pattern ରହୁଛେ, ବହୁତ ସ୍ପେଶାଲ କଲେକ୍ସନ ହେ। ଇ ଶାଢ଼ୀ ଆପଣଙ୍କୁ ପୁରା ଭୟଙ୍କର ଚିପ୍ ରେଟ୍‌ରେ ମିଲବା। ଆପଣମାନେ ଘିନବାକେ ଚାହୁଁଛନ୍, ଆଜ୍ଞାଙ୍କ ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରବେ ହ୍ୱାଟ୍ସଆପରେ। ଦେଖୁନ୍। ଧଡ଼ିରେ ପଲେଇ ଆଇବା। ଛଅ ଧଡ଼ିରେ। 6500 ରେଟ୍। 6500। ଦେଖୁନ୍, ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ 6500 ଟଙ୍କାରେ ଆସୁଛେ। ପୁରା ଦିନ ସାରା 3D work ରହୁଛେ। ଇହାଦେ ସରପ୍ରାଇଜ କଲେକ୍ସନ ଯେନ୍ଟା ଥିଲା, ସବୁ ରିଭିଲ କରାହେବା। ୱାଓ। ଆପଣ ମାନେ ଦେଖୁନ୍, ଶାଢ଼ୀ ମାନେ କେନ୍ତା ଲାଗ୍ବା। ଭାଇ, ଭାଇ ସାହେବ ଦେଖୁନ୍, ତ ଇଟା ବି ଆମର ଲାଗି ସରପ୍ରାଇଜ ରହେବା କି? ନାଇଁ, ଇ ସବୁ ପ୍ରାଇସ୍ ରିଭିଲ ହେବା? ହଁ। ଠିକ୍। ସବୁ ପୁରା ଗର୍ଜିୟସ୍ କଲେକ୍ସନ। ସବୁ ଗର୍ଜିୟସ୍ କଲେକ୍ସନ। ଭାଇ ସାହେବ ଦେଖୁନ୍, ମିଲନ ଶାଢ଼ୀ କଲେକ୍ସନ ଦେଖୁନ୍ କେନ୍ତା ହେଇଛେ। ଖାସ୍ ଖାସ୍ ଆପଣମାନଙ୍କର ଲାଗି କୃଷ୍ଣା ଆଜ୍ଞା ଘରେ ଆନିଛନ୍। ଏଟା 12,700 ପଲେଇ ଆଇବା। 12,700। ଦେଖୁନ୍, 12,700 ଟଙ୍କାର କଲେକ୍ସନ। ଆପଣମାନେ ଆଗରୁ କେତେଟା ଭିଡିଓରେ କମେଣ୍ଟ କରିଛନ୍ କି କୃଷ୍ଣା ଆଜ୍ଞା କର୍ନେ ବଡ଼ ଶାଢ଼ୀ ଅଛେ କି ନେଇ ବୋଲି। ତ ଦେଖୁନ୍, ମିଲନ ଶାଢ଼ୀ, ଆର୍ ଆଘଲିଟା ତ 12,000 ବତାଲି, ଇଟା କେତେ ଲଗାବି? ଇଟା 12,000 ହେବା। ଇଟା ବି 12,000। ହଁ, ସେଟା ଦେଖୁନ୍। 12,700 ଥିଲା, ଏଟା 12,000 ହେବା। ଯଦି ଆପଣଙ୍କର 12,000 ଟଙ୍କା ପଡୁଛେ, ତ ଦୁସରା ଠାନେ କେତେ ଆସବା? ଇଟା ମିନିମମ୍ ଟେ 15,000 ପ୍ଲସ୍ ପଡିବ। 15,000 ପ୍ଲସ୍। ଭାଇ ସାହେବ, 300 ଟଙ୍କା ଫରକରେ, 3000 ଟଙ୍କା ଫରକରେ ମିଲନ ଶାଢ଼ୀ କଲେକ୍ସନ ମାନେ ଦେଖୁନ୍। ପୁରା ଅଫିସିଆଲ ଯେନ୍ତା ବୟନିକା ନୁ ଶାଢ଼ୀ ମାନେ ତିଆର ହେସି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଆଚ୍ଛା। ମାନେ ପୁରା ବ୍ରାଣ୍ଡ କଲେକ୍ସନ ନାଇଁ କେଁ? ପୁରା ବ୍ରାଣ୍ଡ କଲେକ୍ସନ ମାନେ। Brand collection. ଏଟା 11,200 ପଲେଇ ଆଇବା। 11,200 ଟଙ୍କା। ଦେଖୁନ୍, ଆରେ ବାହ, ପୁରା ଷ୍ଟାର ମିଲନ ସପ୍ଟା ଇହାଦେ ଜହ ଚଲୁଛେ ମାର୍କେଟ। ଏଇଟା ଗୁଟେ ନୂଆ ସପ୍ଟା ଆସିଛେ, ଆଉ ବହୁତ ପସନ୍ଦ ବି କରୁଛନ୍, ବହୁତ ଚଲୁଛେ ବି। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍। I Hope ଆପଣଙ୍କୁ ଇ କଲେକ୍ସନ ବହୁତ ବହୁତ ବଢ଼ିଆ ଲାଗିଥିବା। ଆର୍ 10,200 ପଲେଇ ଆଇବା। 10,200 ଟଙ୍କାରେ ଆସୁଛେ। ଆମେ ଦେଖମା ଆର୍ ଗୁଟେ କଲେକ୍ସନ। ଓ ଭାଇ, ମାନେ ଯେତେ ପ୍ରଶଂସା କଲେ ବି କମ୍ ଏ। ଦେଖୁନ୍, ଦଡ଼ି କାମ ହେଇଛେ। ଆର୍ ଆଁଚଲଟା ଦେଖୁନ୍, ଫୁଲ୍ ଆଟ୍ରାକ୍ଟିଭ ଆଁଚଲ ରହୁଛେ। ଆର୍ ବଡି ପାର୍ଟଟା ମୁଇଁ ଆଉ କାଣା କହେମି, କେତେ ଛୋଟ ଛୋଟ କାମ ଆଉ କେତେ ସଫ୍ଟ ୱାର୍କ ହେଇଛେ, କେତେ କ୍ଲିୟର ୱାର୍କ ହେଇଛେ, ସେ ସବୁ ଜିନିଷ ଆପଣମାନେ ଦେଖିକି ଜାନି ପାରୁଛନ୍। ମୁଇଁ ଆଉ କାଣା ହିଁ କହେମି। ଏଟା ବି 10,200 ପଲେଇ ଆଇବା। 10,200 ଟଙ୍କା। ୱାଓ, ବ୍ୟୁଟିଫୁଲ ହେଇଛେ ଦେଖୁନ୍, ବ୍ୟୁଟିଫୁଲ କଲେକ୍ସନଟେ ଦେଖିଛନ୍। ପୁରାପୁରି ଶୁଭ ଶାଢ଼ୀ ଏ। ଯେତ୍କି ଶୁଭ ପ୍ୟାଟର୍ନ ମାନେ ରହେସି, ସବୁ ପ୍ୟାଟର୍ନ ମାନେ ଇ ଗୁଟେ ଶାଢ଼ୀରେ ହେଇଛେ। ପେପର ଡିଜାଇନ ସାଙ୍ଗେ ମିଲନ ସପ୍ଟା ରହୁଛେ। ଏଟା 9000 ପଲେଇ ଆଇବା ରେଟଟା। 9000 ଟଙ୍କା। ଆପଣମାନେ ନିଜର୍ ଲାଗି ଘିନବାକେ ଚାହୁଁଛନ୍, ଘରର୍ ଝି ବହ ଭୁଆସେନ୍ ମାନଙ୍କର୍ ଲାଗି ଘିନବାକେ ଚାହୁଁଛନ୍, ତ ଆଉ ଦେରି ନାଇଁ କରୁନ୍, ଡାଇରେକ୍ଟ ପହୁଞ୍ଚୁନ୍ ବରପାଲିକେ ଆଉ କୃଷ୍ଣା ଆଜ୍ଞାକର୍ ସାଙ୍ଗେ ଯୋଗାଯୋଗ କରୁନ୍। ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ସବୁ ମେନସନ୍ କରାହେଇଛେ। ଏଟା ବି 9000 ଆସବା। 9000 ଟଙ୍କା। ଧୂଆଁଧାର କଲେକ୍ସନ ଦେଖୁନ୍, ପୁରା ମେଗା ମାନେ ଅଫରରେ ଦେଖୁନ୍, ଇ ସବୁ କଲେକ୍ସନ ଆପଣମାନେ ପାଉଛନ୍। ଖାସ୍ ମ୍ୟାରେଜ ସିଜନ ଲାଗି ଅନା ହେଇଛେ ଦେଖୁନ୍। ଏଟା ବି 9000 ପଲେଇ ଆଇବା। 9000 ଟଙ୍କା ଆସୁଛେ। ଧଡ଼ି କାମ ଆପଣମାନେ ସବୁ ଭଲ ଭାବେ ଦେଖି ପାରୁଛନ୍। ଦେଖୁନ୍, ଆରେ ୱାହ, ପୁରା ଆଣ୍ଟିକ୍ ପିସ୍ କଲେକ୍ସନଟେ ଦେଖେଇଛନ୍। ଆଉ ପ୍ରାଇସ୍ ଯେନ୍ତା ବତଉଛନ୍, ସମସ୍ତେ ଘିନି ପାରବେ। ଅବଶ୍ୟ ଟିକେ ପ୍ରିମିୟମ ରହୁଛେ, ବଟ୍ କଲେକ୍ସନ ବହୁତ ହେଭି ଅଛେ। ଦେଖୁନ୍। 9500 ପଲେଇ ଆଇବା। 9500। 9500 ଆପଣଙ୍କୁ ଇନୁ ହିଁ ପଡ଼ବା। ବାକି ଦୁସରା ଠାନୁ ଯଦି କେନ୍ସି ଠାନେ ଇ ଶାଢ଼ୀ ପାଇଯିବେ, ତ 9500ରେ ଇ ଶାଢ଼ୀ ନାଇଁ ମିଲେ। ଆପଣମାନେ ଇ ଶାଢ଼ୀର ଆଞ୍ଚଲ କାମ ଦେଖି ପାରୁଛନ୍, ପୁରା ଅଣ୍ଡର ୱାଟର ଭିତରେ ଯେନ୍ତା ମାଛ୍ ମାନେ ଖେଲୁଥିସନ୍, ପୁରା ହେନ୍ତା କାମ ହେଇଛେ। ଆର୍ ବଡିର ବାନ୍ଧ ଦେଖୁନ୍, ହାଫ ହାଫ ହିସାବେ କୁଠି ଭିତରେ ବହୁତ କିଛି ୟୁନିକ୍ ୱାର୍କ ହେଇଛେ। ଏଟା ବି 9500 ପଲେଇ ଆଇବା। 9500। ଦେଖୁନ୍ ଧଡ଼ି କାମ, ଆପଣମାନେ ଭଲସେ ଦେଖୁନ୍ କେତେ ଡିଟେଲରେ ୱାର୍କ ହେଇଛେ। ତ ଆମେ ଦେଖମା ଇ ଶାଢ଼ୀର କାମ ପୁରା ଡିଟେଲ ଭାବେ। ତ ଟିକେ ପାଖୁ ଆପଣମାନେ ଦେଖୁନ୍, 4K HD ହିସାବେ ଦେଖୁଛେ, ଅଲ୍ଟ୍ରା ଜୁମ୍ ହିସାବେ ଦେଖୁଛେ। ଆର୍ ଦିହି ସାରା କାମକେ ଆପଣମାନେ ଟିକେ ଭଲସେ ନୋଟିସ୍ କରବେ। ଇଟା ଗୁଟେ କାଣା ମନ୍ଦିର ଭିତରେ ଇଟା ଦୀପଟେ ରହୁଛେ। ହଁ। ବଢ଼ିଆ, ବଢ଼ିଆ, ମାନେ ଏକ୍ସେଲେଣ୍ଟ ୱାର୍କ। ଆର୍ ରେଞ୍ଜ କେତେ ରହେବା ଇଟା? ଇଟା 8000 ପଲେଇ ଆଇବା। 8000 ଟଙ୍କା। ଦେଖୁନ୍, ଇ ଶାଢ଼ୀ ବାବଦରେ ତ ଆପଣମାନେ ସମସ୍ତେ ଜାନିଛନ୍, ମାର୍କେଟରେ ବହୁତ ଜୋରସୋର ଚଲୁଛେ, ଇତାର ଚାହିଦା ବି ବହୁତ ସାରା ରହୁଛେ। ବାକି ବରପାଲିରୁ କୃଷ୍ଣା ଆଜ୍ଞାକର କେତେ ରେଟ୍ ରହେବା, ସେ ଜିନିଷଟା ଆମେ ଜାନମା। 7000ରେ ପଲେଇ ଆଇବା। 7000 ଟଙ୍କାରେ। ତ ଆପଣମାନେ ପ୍ରାଇସ୍ ଜାନି ସାରଲେନ, ଅବଭିୟସଲି ଦୁସରା ଠାନୁ ବହୁତ କମ୍ ଦାମ ବତେଇଛନ୍। ଆର୍ ଦେଖୁନ୍। ଇଟା ମାନେ ପାଟ ମାନେ କେତେଟା ଦେଖେଇଦମା। ଚଲୋ। ଅରିଜିନାଲ ଯେନ୍ଟା ଅଛି। ଇଟା ଅରିଜିନାଲ ଉପରେ। ଆଚ୍ଛା, ତ ଆଜି ଯେନ୍ତା ବତାଲେ କମ୍ ଦାମରେ ପାଟ କଲେକ୍ସନ ଦେଖାବେ। ଦେଖମା ପାଟ କଲେକ୍ସନ ଆମର ଲାଗି କମ୍ ଦାମରେ କାଣା ରହେବା। ପହଲା ଇତାର ଧଡ଼ି ଦେଖୁନ୍, ମେରୁନରେ ଧଡ଼ି କାମ ହେଇଛେ। ଇଟା ରେଟ୍ ମାନେ ଯଦି ଦରକାର, ଆପଣ ମେସେଜ କରବେ, ବତେଇଦମା। ଚଲୋ, ବଢ଼ିଆ। ତ ଦେଖୁନ୍, ପୁରାପୁରି ଆପଣମାନଙ୍କୁ ଏକ୍ସାଇଟିଂ ପ୍ରାଇସ୍ ଲାଗବା। ସେତାର ଲାଗି ଆପଣମାନେ ୱାରିଡ୍ ନାଇଁ ହେବେ। ଟିକେ ଆପଣମାନଙ୍କୁ ତକଲିଫ କରବାକେ ପଡ଼ବା। ଯେନ୍ କଲେକ୍ସନ ଆପଣମାନଙ୍କୁ ଭଲ୍ ଲାଗୁଛେ, ଇତାର ରେଟ୍ ସ୍କ୍ରିନଶଟ ପଠାବେ। ଇତାର ରେଟ୍ଟା ବତା ହେବା, ଇଟା 13,100 ପଲେଇ ଆଇବା। ଆଚ୍ଛା, ଇତାର ଦାମ ଆମର ଲାଗି 13,100 ରହେବା। ଇଟା ବି 13,100ରେ ପଲେଇ। ଇଟା ବି 13,100। ହଁ। ଆଚ୍ଛା, ଦେଖୁନ୍, କ୍ୟା ମାନେ କମ୍ବିନେସନ ହେଇଛେ। ଦେଖୁନ୍, ଆଞ୍ଚଲଟା ତ ପୁରାପୁରି ଦିଲଖୁଶ ଆଞ୍ଚଲ ହେ। ବଡି ସାଇଡଟା ଦେଖୁନ୍, ବାଟେ ଚାଲି ଯାଉଥିବେ, ପୁରା ହାଇଲାଇଟ ହଉଥିବେ, ଦୂରୁ ଦେଖିଲେ ଜାନି ପାରବେ ସମ୍ବଲପୁରୀ ପିନ୍ଧିକିରି କିଏ ଗୁଟେ ଆସୁଛନ୍। ପୁରା 3D ବାଗି ୱାର୍କଟେ ହେଇଛେ। ଆଉ ଇଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ଅଛି। ଆଚ୍ଛା, ଆମକୁ ହାଇଲାଇଟ ଏଇଟା ଟିକେ ଝଲକ ଦେଖେଇଥିଲେ। ହଁ, ଦେଖୁନ୍, ଏଇଟା ହଉଛେ ଜିନା ପାଟର ପ୍ୟାଟର୍ନରେ, ଅରିଜିନାଲ ପାଟ। ଦେଖୁନ୍, ଜିନା ପାଟର ପ୍ୟାଟର୍ନ ରହୁଛେ ଏଇଟା, ୱାର୍ଲଡରେ ଫେମସ୍ ଅଛେ ଇ ପ୍ୟାଟର୍ନ। ଏଟା 13,100 ପଲେଇ ଆଇବା। 13,100। ୱାଓ, 400 ଟଙ୍କା କମ୍ ବତେଇଛନ୍ ଦୁସରା ଠାନୁ। ଆର୍ ଦେଖୁନ୍ ଇ ଶାଢ଼ୀ ଆଞ୍ଚଲଟା ଦେଖୁନ୍, ପୁରା ଦିଲ ଖୁଶ ହେଇଯିବା। ଆପଣମାନେ ଇନୁ ଘୁଞ୍ଚି ନାଇଁ ପାରନ୍, ଫିରି ନାଇଁ ପାରନ୍। ଆଇଛନ୍ ବେଲେ ନେଇକରି ହିଁ ଯିବେ। ଇନର୍ କଲେକ୍ସନ ଆଉ ପ୍ରାଇସ୍ ଏନ୍ତା ହିସାବେ ରହୁଛେ। ଇତାର ବି ରେଟ୍ ଜାନବାର ଲାଗି ମେସେଜ କରି ପାରବେ। ଏଟା ଗୋଟେ ଦେଖୁନ୍, ବିଚିତ୍ରାପୁରୀ ପାଟ ଅଛି। ଫୁଲ୍ ଏକ୍ସାଇଟିଂ ପ୍ରାଇସ୍ ଲାଗବା ନି କେଁ? ହଁ। ଦେଖୁନ୍। ପୁରା ବଢ଼ିଆ ରେଟ୍ରେ ଆପଣଙ୍କୁ ମିଳିଯିବା। ଦେଖୁନ୍, ଫୁଲ୍ ବିଚିତ୍ରାପୁରୀ, ଯେନ୍ଟା କି ସମ୍ବଲପୁରୀର ପହଲା ପହଚାନ ହେ ଆଉ ଡିଜାଇନ ହେ। ଇନୁ ସମ୍ବଲପୁରୀ ମୂଲ ହେଇଥିଲା, ନାଇଁ କେଁ? ହଁ। ଏଟା 12,500 ପଲେଇ ଆଇବା। 12,500। ହାଫ୍ ବିଚିତ୍ରା ବି ଦରକାର ବେଲେ ମିଳିଯିବା ଆମର। ହାଫ୍ ବିଚିତ୍ରାପୁରୀ ବି ରଖିଛନ୍? ଆଚ୍ଛା, ଫୁଲ୍ ବିଚିତ୍ରାପୁରୀ 12,500। ହଁ। ଆଚ୍ଛା, ଦେଖୁନ୍, ଇଟା ମାଛ ଧଡ଼ି ବାଲା ହେ। ଆର୍ ଦେଖୁନ୍। ଏଟା ହାଫ୍ ଟିସୁ ଉପରେ କେତେଟା କଲେକ୍ସନ ଦେଖେଇ। ହାଫ୍ ଟିସୁ ଉପରେ ଇଟା କାଣା ନବକୋଠି ହେ? ନବକୋଠି ଉପରେ। ତ ସବୁ ଆପଣମାନେ ଡିଟେଲ ଭାବେ ଦେଖୁନ୍, ଆଞ୍ଚଲଟା ପୁରା ଫୁଲ୍ ଟିସୁରେ ଆପଣମାନଙ୍କୁ ମିଲବା। ଆର୍ ଇତାର ଧଡ଼ିରେ ଦେଖୁନ୍, ଫୁଲ୍ ଟିସୁରେ, ଅରିଜିନାଲ ଟିସୁରେ ମିଲବା। ଏନ୍ତା ଗନି ଗନି ନଅଟା ଗୁଠି ମିଲବା, ଆଉ ସବୁ ଗୁଠିରେ ଅଲଗ ଅଲଗ ଡିଜାଇନ ମିଲିଯିବା। ଇଟା 18,500 ପଲେଇ ଆଇବା। 18,500 ଟଙ୍କା। ଦେଖୁନ୍, ଆର୍ ଗୁଟେ ନବଗୁଠି କଲେକ୍ସନ, ଆଉ ଇଥି ପ୍ୟାଟର୍ନ ଅଲଗ ରହୁଛେ। ନାଇଁ, ଇଟା ନବଗୁଠି ନାଇଁ ସେ, ବାକି ଏନ୍ତା ଗୁଠି ବାକି ଡିଜାଇନଟା କରା। ଆଚ୍ଛା, ଆଚ୍ଛା, ସରି, ନବଗୁଠି ନୁହେଁ, ବାକି ହେନ୍ତା ରହୁଛେ। ହେନ୍ତା ଟାଇପର ଟିକେ। ଆଚ୍ଛା, ଆଚ୍ଛା, ହେଇ କନସେପ୍ଟରେ ହେଇଛେ ନି କେଁ? ହଁ। ଇଟା 19,500 ପଲେଇ ଆଇବା। 19,500 ଟଙ୍କା। ଆର୍ ଦେଖୁନ୍, ଇ ଶାଢ଼ୀକେ ଆପଣମାନଙ୍କୁ ଟିକେ ଡିଟେଲରେ ଦେଖା ହେବା। ହାଫ୍ ଟିସୁ ଏ, ମାଫ କରବେ, ଇତା ଚମକ ଲାଗି ଡିଜାଇନ ମାନେ ଦେଖି ନାଇଁ ହେବାର, ଆଁଖ୍ ପୁରା ଝିଲମିଲି ଯାଉଛେ। ଆର୍ ଦେଖୁନ୍। ଇଟା 18,000 ପଲେଇ ଆଇବା। 18,000 ଟଙ୍କା। ଦେଖି ପାରୁଛନ୍। ତାର ବାଦେ ଇଟା ଦେଖୁନ୍, ରେଡ୍ ଆଉ ରୟାଲ ବ୍ଲୁରେ ବହୁତ ସୁନ୍ଦର ହାଫ୍ ଟିସୁ କଲେକ୍ସନ ଆପଣମାନଙ୍କୁ ଦେଖବାକେ ମିଲୁଛେ। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। ଇଟା ବି 18,500 ପଲେଇ ଆଇବା। 18,500 ଟଙ୍କା। ଦେଖୁନ୍, ବଢ଼ିଆ ଲାଗବା ଇ କଲେକ୍ସନ ବି। ଇହାଦେ ଇ ଟିକ ଯେନ୍ କାମ ହେଇଛେ, ଇ ଚଉଡ଼ା ଝୁଟି ବହୁତ, ମାନେ ଭୟଙ୍କର ଡିମାଣ୍ଡ ରହୁଛେ, ଆଉ ଲୁକ୍ ବି ବହୁତ ସୁନ୍ଦର ଆସୁଛେ। ଆପଣମାନେ ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ପୁରା ଏକ ଛାନ୍ଦିଆ ଡିଜାଇନ ରହୁଛେ। ଇଟା 18,000 ପଲେଇ ଆଇବା। ଇଟା 18,000 ଟଙ୍କା ରହୁଛେ। ଦେଖି ପାରଲେ। ତ ଆମେ ଦେଖମା ଆର୍ ଗୁଟେ କଲେକ୍ସନ। ଆଉ ଦେଖୁନ୍ ଇ ଶାଢ଼ୀକେ, ଆଞ୍ଚଲଟା ଦେଖିଲେ, ବଡି ସାଇଡଟା ଦେଖୁନ୍, ବଢ଼ିଆ। 18,000 ପଲେଇ ଆଇବା। 18,000 ଟଙ୍କା ଆସି ଯାଉଛେ। ଏ ଦେଖୁନ୍ ଧଡ଼ି କାମ, ଆପଣମାନେ ଦେଖିନେଲେ। ଫୁଲ୍ ଟିସୁରେ ଆଇବା। ଫୁଲ୍ ଟିସୁ। ଠିକ୍। ଦେଖୁନ୍, ଫୁଲ୍ ଟିସୁ କଲେକ୍ସନ, ଯେନ୍ଟା କି ଲକ୍ଜରୀ କଲେକ୍ସନ କହିପାରବେ ଆପଣମାନେ। ଆଉ ଅପ୍ ଟୁ, ମାନେ 30K ଉପରେ ତ ଆସି ହିଁ ଯାଉଛେ। ବାକି ଇଟା କେତେ ଇଟା ମାତ୍ର ଆସବା? 24,000ରେ ମିଲିଯିବା ଆପଣଙ୍କୁ। କେତେ ବୋଇଲେ? 24,000। 24,000। 24,000 ଟଙ୍କାରେ ଆପଣମାନେ ପାଇଯିବେ। ୱାଓ, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଗୋଲ୍ଡେନ ୟେଲୋ ଆଉ ଗ୍ରୀନରେ। ହଁ, ବହୁତ ଲୋକକୁ ଲାଲ କଲରଟା ଟିକେ ପସନ୍ଦ ନାଇଁ ଲାଗେ, ନାଇଁ ଚଲେ ବୋଲସନ୍। ଏଇଟା ତାଙ୍କର ଲାଗି ବେଷ୍ଟ ରହିବା ପୁରା। ଆଚ୍ଛା, ତାଙ୍କର ଲାଗି ବେଷ୍ଟ ରହିବା। ହଁ, ସ୍ପେଶାଲି। ହଁ, ଗ୍ରୀନ ଆଉ ୟେଲୋରେ ଅଛି। ଗ୍ରୀନ ୟେଲୋ କମ୍ବିନେସନ ଦେଖୁନ୍। କେନ୍ସି ନୁ ନାଇଁ ରହେ। ନା ବ୍ଲାକ୍ ରହୁଛେ, ନା ରେଡ୍ ରହୁଛେ। ଆଉ ଡିଜାଇନ ଦେଖୁନ୍, ବହୁତ ଛୋଟ ଛୋଟ ରହୁଛେ। ବହୁତ ବଢ଼ିଆ ରେଟ୍ ପାଇବେ। 21,000 ଟଙ୍କା ମାତ୍ର ପଡ଼ବା। କେତେ ବୋଇଲେ? 21,000। ଅନଏକ୍ସପେକ୍ଟେଡ ପ୍ରାଇସ୍, ମାତ୍ର 21,000 ଟଙ୍କା ବତେଇଛନ୍। ତ ଇଥର ଆଉ କିଛି କଲେକ୍ସନ ରହବା କି ଏଣ୍ଡ କର୍ମା? ଏଣ୍ଡ କର୍ମା ଆଜିର ଭିଡିଓକେ। ଫେର୍ ନେକ୍ସଟ ଭିଡିଓରେ ଆଉ ନୂଆ ନୂଆ କଲେକ୍ସନ। ଆଚ୍ଛା, ଆଚ୍ଛା। ତ କିଛି ମେସେଜ ପହୁଞ୍ଚାବାକେ ଚାହୁଁଛନ୍ ଆମର ଅଡିଏନ୍ସକୁ, ଯେନ୍ତା ଟିକେ ସୁବିଧା ହେବା? ଯେନ୍ଟା ବି ଶାଢ଼ୀ ମାନେ ପସନ୍ଦ ଲାଗୁଛି, ଆପଣ ସ୍କ୍ରିନଶଟ ମାରୁନ୍। ଆଉ ଆପଣଙ୍କୁ ଯଦି ଭିଡିଓରେ ଦେଖିକରି ଶାଢ଼ୀଟା ପସନ୍ଦ ଲାଗିଯାଇଛି, ଏଇଟା ହିଁ ନେବାର ଅଛି ବୋଲି ଭାବି ଦେଇଛନ୍ ବୋଇଲେ, ସାଙ୍ଗେ ସାଙ୍ଗେ ଯଦି ମୁଇଁ ଅଛେ ଆଭେଲେବୁଲ ବୋଲି କହି ଦଉଛେ ବୋଇଲେ, ପେମେଣ୍ଟ କରିକି ଆପଣଙ୍କ ନାଁରେ ବୁକିଂ କରିପାରବେ। କାଁ କରି ବୋଇଲେ ଇହାଦେ ଦେଖୁନ୍, ବିହାଘରିଆ ସିଜନ ଚାଲିଛେ, ଆଉ ବହୁତ ଶାଢ଼ୀ ବହୁତ ଜଲ୍ଦି ଷ୍ଟକ୍ ଆଉଟ୍ ହେଇଯାଉଛି। ବୋଇଲେ ଆପଣଙ୍କୁ ଯଦି ଭିଡିଓରେ ଦେଖି ଦଉଛନ୍, ଯଦି ପସନ୍ଦ ଲାଗୁଛି ଶାଢ଼ୀଟା, ଫଟୋ ଦରକାର ନାଇଁ ନ ବୋଇଲେ ସାଙ୍ଗେ ସାଙ୍ଗେ ପେମେଣ୍ଟ କରିଦେବେ, ଆପଣଙ୍କ ନାଁରେ ବୁକିଂ ହେଇଯିବା। ବୁକିଂ ହେଇଯିବା। ହଁ, ଆଉ ଯଦି ଫଟୋ ଦରକାର ହେଲେ ଟିକେ ରଚେ ଟାଇମ୍ ଲାଗିପାରେ, ବାକି ଫଟୋ ମିଲବା ଆପଣଙ୍କୁ। ମିଲବା। ବହୁତ ବଢ଼ିଆ ସର୍ଭିସ ରହେଲା, ଆଉ କଲେକ୍ସନ ବି ଏକ ନମ୍ବର ଥିଲା, ରେଟ୍ ବି ଏକ ନମ୍ବର ଥିଲା। ବେଲେ ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେ। ଜୁହାର। ଜୁହାର।